ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ସମସ୍ତଙ୍କେ ସ୍ୱାଗତ କରୁଛେଁ ଫେର୍ ଗୁଟେ ଆମର୍ ଚଟର୍ ପଟର୍ ବାଲା ଭ୍ଲଗ୍ ଭିଡିଓରେ। ତ ଚାଲନ୍ ଫେର୍ ଆଜି ଛୋଟିଆ ଭ୍ଲଗ୍ଟେ ଷ୍ଟାର୍ଟ କର୍ମା। ତ ସକାଲୁ ମୁଇଁ ପହେଲା ଉଠଲି, ଆର୍ ଉଠି ସାରଲାକେ ମୁଇଁ ବାଢ଼ୁନ୍ ଧରିକରି କାମରେ ମୁଇଁ ଲାଗିଗନି। କେଁ କାମ୍ ବଲୁଛ କେଁ? ଚାଲ ଆଗକେ ବତଉଛେଁ ପରେ ମୁଇଁ। ତ ପହେଲା ସୁରୁବାତ୍ ହେଇଥିଲା ମୋର୍ ଚୁଆଁ ଶାଲ୍ରୁ। ଚୁଆଁ ଶାଲ୍କେ ପହେଲା ମୁଇଁ ବନ୍ଧେ ଦେସି, ତାର୍ ପରେ କିନି ବେର୍ ଯାକକେ ବନ୍ଧାମି। ଆପଣମାନେ ତ ଜାନିଛନ୍ ଆମେ ଘର୍ ବନଉଛୁଁ ବୋଲିକରି। ତ ଘର୍ ବନଉଛୁଁ ବେଲକେ ତ ଘରର୍ କାମ୍ କବାର୍ ବି ତ କରବାର୍ ଲାଗି ପଡ଼ବା ନା। ଗଛ୍ କୁଟା କୁଟି କାଲିର୍ ତ ସରି ଯାଇଛେ, ତ ଆଏଜ୍ କିନି ସେ ସବୁକେ ମୁଇଁ ସଫା ସୁତରା କରି ଦଉଛେଁ। କେଁ ହେଲେ କଥାକେ କହେମି ମୁଇଁ, ଆର୍ ଛନ୍କେ ଆସ୍ଲେ ପରେ ଦେବ୍ ବାବୁ ଆମର୍ ପାହାଡ଼୍ ତୋଡ଼ବେ। ପାହାଡ଼୍ ବେଲେ କିନି ପର୍ବତ୍, ଡଙ୍ଗର୍, ପତା ନାଇଁ କାଁ କାଣା ଭାଙ୍ଗବେ ଯେ ବାବୁ, ସେମାନେ ହିଁ ଭାଙ୍ଗବେ। ଆମର୍ ହାତେ ତ ହୁଏ ନାଇଁ, ତ ସଫା ସୁତରା ଟିକେ କରିଦେଇଥିସି ବୋଲି ଭାବଲି। ତ ପହେଲା ଯେତେବେଲେ କିନି ସକାଲୁ ସକାଲୁ ଆମର୍ ଟମିକେ ଟିକେ ଖୁଲିଦେଲି। ଜାନୁଛନ୍ ସେ ଆମର୍ ଘରକେ ଢୁକସି ବୋଲିକରି, ତ ସେ କିନି ତାହାକେ ଖୁଲି ଦେଇଛେଁ ବେଲେ ଯାଇକରି ଆମର୍ ସାଇଡ୍ ଘରର୍, ମାନେ ତାକର୍ ଘର୍ ଭିତରକେ ସମି ଯାଇଛେ। ତାପରେ ତାହାକେ ଘିଚତ୍ ଘିଚତ୍ ଆନଲି ଆର୍ ବାନ୍ଧି ଦେଲି କଲେ କଲେ। ତାପରେ କିନି ତୁଇ ଥାଇ ଲଗାବେନି, ତାପରେ ମୁଇଁ ମୋର୍ କାମରେ ଲାଗିଗନି। ତ ଦେଖୁଛ କିନି କେତେ ଜବଡ଼ା ହେଇଛେ ରେ ବୁଆ। ଇ ସବୁ ଜବଡ଼ା କିନି ପହେଲା ତ ମୁଇଁ କହି ଦଉଛେଁ, ମାନେ ଇ ଯେତେ ଜିନିଷ୍ ଆମର୍ ଫଟା ଟୁଟା ଯାହା ବି ଆମେ ଫିକବାର୍ ଲାଗି ବାହାରେ ପକେଇ ଦେସୁଁ କିନି, ସେ ସବୁକେ ମା କାଣା କରସନ୍, ସବୁକେ ଆନି କରିକିନି ଗଦାସନ୍। ମାନେ ସେ ଯେନ୍ ଚୁଟି ମୂଷା ଯେନ୍ତା ନାଇଁ କେଁ, ସବୁ ଜିନିଷ୍କେ ନେଇ ନେଇ କରି ଗଦାସି ହେନ୍ତା। ଚାଲ ମୁଇଁ ଦେଖଉଛେଁ ଆଗକେ ଆଗକେ ବତାମି ସବୁ କେନ୍ କେନ୍ ଜିନିଷ୍ ମାନେ ରଖସନ୍। ଆର୍ ଯେନ୍ ଜିନିଷ୍ ଘାଏ ରଖିଦେବେ କିନି ସେଟା ପାସରି ହେଇଯିବା, ଆର୍ ସୋର୍ ନାଇଁ କରନ୍ ନା। ଆର୍ ଯେତେବେଲକେ ମୁଇଁ ସବୁଆଡ଼େ ସଫା ସୁତରା କରୁଛେଁ ଆରୁ ସବୁ ଜିନିଷ୍କେ ଯେତେବେଲେ ବାହାର୍ କରୁଛେଁ ନାଇଁ କେଁ, କେତେଟେ ଜିନିଷ୍ ବାହାରିଛେ ଆର୍ କେନ୍ କେନ୍ ଯୁଗର୍ ଜିନିଷ୍ ମାନେ ବାହାରିଛେ। ଆର୍ ଏନ୍ତା ଏନ୍ତା ଜିନିଷ୍ ମାନେ ବାହାରିଛେ ଯେ ମୁଇଁ କାଣାକେ କହେମି ଆରୁ, ମାନେ ସେ ସବୁ ଜିନିଷ୍ କିନି ମୁଇଁ ଖାଲି ମାନେ ଫିକି ଦେଇଥିମି ଯେନ୍ ଯେନ୍ ଜିନିଷ୍ କିନି, ସେ ସବୁ ଜିନିଷ୍ ବି ଆଜ୍ ବାହାରିଛେ। ତ ଆଜ୍ ଯେତେବେଲେ ମୁଇଁ ସଫା ସୁତରା କରୁଥିଲି କିନି, ମତେ ହେତେବେଲେ ଫିଲ୍ ହଉଥିଲା, କାଶ୍ ଇ ଲଗେ ସୁନାର୍ ପଏସା ଗୁଟେ ପଡ଼ିଥିତା ଆର୍ ମୁଇଁ ଟପ୍ କରି ବେଟି ପକାତି, ମାନେ ହେନ୍ତା। ତ ଉସତ୍ ଲାଗ୍ସି ବୋ ହେତେବେଲକେ, ହେନ୍ତା ହେନ୍ତା ଜିନିଷ୍ ମାନେ ଭାବନି, ଉସତ୍ ଲାଗ୍ସି ଦେଖବ, କାମ୍ କରବାର୍ ଲାଗି କିନି ଜଲ୍ଦି ସରବା ବାଗି ଲାଗ୍ସି। ତ କାଲିର ଯେନ୍ ମୁନଗା ଗଛ୍ ଆମେ କୁଟି ଦେଇଛୁଁ, ସେ ସବୁ ଜିନିଷ୍କେ କିନି ମୁଇଁ ଇନ ସଫା ସୁତରା କରି ଦଉଛେଁ। ଆରୁ ଇଟା ଦିନ୍ ଥିଲା 25 ତାରିଖ, ତ 25 ତାରିଖ ଦିନ କିନି ମତେ ଜଣେ କମେଣ୍ଟ କରିଥିଲେ, ବର୍ଥଡେ ଅଛି, ଟିକେ ୱିଶ୍ କରିଦବ ଦିଦି ବୋଲିକରି। ତାଙ୍କର୍ ନାଁ ହଉଛେ ସାୟଦ୍ ଚିନୁ, ଆର୍ ଚିନୁ ସମ୍ବଲପୁରୀ ଭ୍ଲଗ୍ ମତେ କମେଣ୍ଟ କରିଥିଲେ, ଦିଦି, 25 ତାରିଖରେ ମୋର୍ ବର୍ଥଡେ ଅଛି, ଟିକେ ୱିଶ୍ କରିଦବ ବୋଲିକରି। ହ୍ୟାପି ବର୍ଥଡେ, ବହୁତ ସାରା ଶୁଭେଚ୍ଛା ଓ ଶୁଭକାମନା, ଭଗବାନ ସବୁବେଲେ ଭଲ୍ କରି ରଖିଥାଉତ୍। ଆରୁ ସୁଇଟି ମେହେର ଜଣେ କିନି ମତେ କମେଣ୍ଟ କରିଥିଲେ ଯେ, ଏକ୍ଚୁଆଲି ସୁଜିତ ମେହେର କମେଣ୍ଟ କରିଥିଲେ, ତ ଦିଦି, ଆରୁ ଭିଡିଓ ମୋର୍ ନାନୀ କିନି ସବୁବେଲେ ତମର୍ ଭିଡିଓ ଦେଖସନ୍, ତ ଟିକେ ନାଁ ନେଇଯିବ, ଖୁସ୍ ହେଇଯିବେ ବୋଲିକରି। ତ thank you so much. ଆରୁ ମୁଇଁ କାଣା କହେମି ତ ମୁଇଁ ନାଇଁ ଜାନି, ମନ ବଡ଼୍ କି ସାନ୍ ମୁଇଁ କିଛି ନାଇଁ ଜାନି। ତ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ, ଦେଖୁଛ, ତ thank you so much. ଆରୁ ବହୁତ ସାରା ଜାଗାରୁ ବି ବହୁତ ସାରା ଲୋକ୍ ଦେଖସନ୍, ଆରୁ ଆମର୍ ତ ଯେନ୍ ମାନେ କିନି କେବେ ଚିହ୍ନା ପରିଚୟ ନାଇଁ ହେବାର୍, ତ ସେମାନେ ବି ରିଲେଟିଭ୍ ବାହାରି ଯାଉଛନ୍ ଏବେ। ତ ସେନ୍ତା ବି ଭିଡିଓ ଦେଖସନ୍, ଆରୁ ବହୁତ ସାରା ଲୋକ୍ ଭିଡିଓ ଦେଖସନ୍। ବହୁତ ସାରା thank you so much, ମୋର୍ ଭିଡିଓକେ ପସନ୍ଦ କରସନ୍, ଭଲ୍ ପାଇବା ଦେସନ୍, ହେଥିର୍ ଲାଗି। ଆରୁ ମୋର୍ ଭିଡିଓରେ ହେନ୍ତା କିଛି ବି ନାଇଁ ଥାଏ ଯେନ୍ତି କି ଆପଣମାନେ ଏଣ୍ଟରଟେନ୍ ହେବେ। ବସ୍ ଖାଲି ଏତ୍କି ଥିସି, ମୋର୍ ଡେଲି ଲାଇଫ୍ ଷ୍ଟାଇଲ୍ ଥିସି, ଆପଣମାନେ ସେଟାକେ ଦେଖସନ୍, ପସନ୍ଦ କରସନ୍। ତ ଇ ଯେନ୍ କେଚରା ଜବଡ଼ା ନାଇଁ କେଁ ଆଏଜ୍ ଯେନ୍ ବାହାରିଛେ ରେ ବୁଆ, ନାଇଁ କହନା, ମାନେ କେନ୍ କେନ୍ ଯୁଗର୍ ବସ୍ତା, କେନ୍ କେନ୍ ଯୁଗର୍ କପଡ଼ା। ମୁଇଁ କିନି ଯେତେବେଲେ ଘରକେ ନୁଡ଼ା ଘସ୍ମି, ତାପରେ ମୁନଗା ଗଛ୍ ତଲେ ରଖିଦେମି ନୁଡ଼ା ଘସ୍ଲା କପଡ଼ାକେ, ସେ ସବୁ କପଡ଼ା କିନି ଆର୍ ଥରର ବେଲେ ନାଇଁ ମିଲବାର୍ ନା, କାହିଁ ଗଲା, କାହିଁ ଗଲା, କାହିଁ ଗଲା। ଆଏଜ୍ ଯେତେବେଲେ ଇଟା ସବୁକେ ଟାମଡ଼ୁଛେଁ ନାଇଁ କେଁ, ହେତେବେଲେ ଜାନୁଛେଁ ଯେ କିନି ସବୁ ସେ କପଡ଼ା ମାନେ ଇ ଭିତରେ ଅଛେ। ତାପରେ ଇ ଭିତରୁ କିନି ଇଟା ଗୁଟେ ବାହାରିଲା ଯେ ମୁଇଁ ଆଲୁକେ ସାୟଦ୍ ବେନି, ତାପରେ ସେଟାକେ ବାହାର୍ କରି ଦେଖନି ଯେ କିନି ସେ ଭିତରେ ଏଟା ଛିଲକାନ୍ଦି କନ୍ଦା, ସେ ଡିର୍ ଲମି କରି ଭିତରେ ଭିତରେ କିନି ଫଲ୍ ବି ଫଲିଥିଲା ଜିନିଷ। ମାନେ ରଖିଦେସନ୍, ପାସରି ଯାଏସନ୍, ସେଟା ସୋର୍ ନାଇଁ କରନ୍ ନା। ତାପରେ ଜଡ଼ା ବାହାରିଲା, ଜଡ଼ା ବି କିନି କେନ୍ ଯୁଗଟା ରଖିଥିଲେ ଯେ କିଜାନି, ସେ ଜଡ଼ା ବି ଏନ୍ତା ପୁରା ଖରାପ୍ ହେଇଯାଇଥିଲା ନା। ତ ଇନ କିନି ମୁଇଁ କୁଲର୍ କାଁ ହେଲା ଯେ ପକେଇଦେଲ ବୋଲିକରି କହେଲାକେ, ଦେଖୁଛ କିନି କୁଲର୍କେ, ଇଟା କିଛି ନାଇଁ ହେଇଥେ, ବସ୍ ଖାଲି ତାର୍ ଗୁଟେ ଛିଡ଼ିଥିଲା ଯେ ନିକେ ତାର୍ ଏନ୍ତା ପୁଡ଼ି ଯାଇଥିଲା। ହେ ତାର୍ ଗୁଟକ ସୁତୁନ୍ କିନି ଆମେ ପୁରା ଗୁଲା ଗୁଲା କୁଲର୍କେ ଫିକିଦେନୁ। କାଁ କରବ, ନିଜର୍ ପଇସା ଥି ଘିନିଥିଲେ ସିନା ବାଧତା, ମୋର୍ ପଇସାରେ ଘିନିଥିନି କିନି ହେଥିଲେ ମତେ ବାଧୁଛେ। ଛାଡ଼ ଫେର୍ ବେନିଆର୍। ତାପରେ କିନି ହେଟା ଫେର୍ କଥା କୁଥି ହେଲି, ଆରୁ ଇଟା ସବୁକେ ସାଇଡ୍ କରି ବସ୍‌ନି। ତ ଶୁଖା କାଠ୍ ଯେନ୍ ଯେନ୍‌ଟା ବି ଥିଲା କିନି, ଶୁଖା କାଠ୍ ମାନକେ ମୁଇଁ ସିଆଡ଼େ ନେଇକରି ଯେନ୍ ଚୁଇଲ୍ କୁଦ୍ରା ନିକେ ରଖିଦେଲି। ଆରୁ ବଏଲେ ଯେନ୍‌ଟା କି ଜାଲି ହେବା ବୋଲ ତ ହେନ୍ତା ଶୁଖା କାଠ୍ ମାନେ ବି ଥିଲା। ତାପରେ ଇନ କିନି ବସ୍ତା ମାନେ ବି ଥିଲା। ତାପରେ ଇନ କିନି ଏନ୍ତା କପଡ଼ା ମାନେ ଥିଲା ଯେ କିନି ମୁଇଁ କାଣା କହେମି ଆପଣ ମାନଙ୍କୁ, ମାନେ କପଡ଼ା ଯେନ୍ ବାହାରିଛେ, ମାନେ ମୁଇଁ ଯେନ୍‌ଟା ମାନେ ଖୁଜି ଖୁଜି ଅଥା ହେଇଛେଁ, ସବୁ କିନି ଭିତରୁ ବାହାରିଛେ ରେ ବୁଆ। କାଣା କହେମି ଆର୍ ସେ ବାବଦରେ ମୁଇଁ ଆର୍ କାଣା କହେମି? ଯେନ୍ କପଡ଼ା ମାନକେ କିନି ମାନେ ଆମର୍ ଅଂଶିକା ପ୍ୟାଣ୍ଟ ମାନେ ବି କିନି ଭିତରୁ ବାହାରିଛେ, ନୁଡ଼ା ଘସା ଚୁରା ବି ଭିତରୁ ବାହାରିଛେ, ଯାହା ବି ବାହାରିଛେ ଭିତରୁ ବାହାରିଛେ। ତାପରେ କଖାର୍ ନେଇକେଁ ପରହୁ, ପରହୁ ଏନ୍ତା ଦିନର୍ କଖାର୍ ସବକେ ସଙ୍ଗେ ଲାଗିକରି ଆନବେ ରେ ବୁଆ, ଇଟା ମାତ୍ର ବନା ହନ୍ ନାଇଁ। ଆଏଜ୍ ହେନ୍ତା ସେ ସବୁ ଜିନିଷ୍ ଫେର୍ ବାହାରିଛେ। ତ ବାପା ଏଜ୍ କିନି ମତେ ଗୁଏଲ୍ ଦଉଛନ୍ ଯେ ଏତ୍କି ସାରା କେଚରା ଜବଡ଼ାକେ ଘର୍ ତରାତି ରଖିଛୁ, ଇଥିର୍ ଲାଗି ମୂଷା ହେସି, ସାଁପ୍ ଗମ୍ କେତେ କଥା ବୋଲିକରି। ଦେଖଲା ବେଲେ କିନି ସବୁ କାମଟା କରିଛନ୍ ମୋର୍ ମାତାଶ୍ରୀ। ତ ମତେ ବି ଡର୍ ଲାଗୁଥିଲା ବୋ, ସାଁପ୍ ଗମ୍ କାଣା ଥିବା ଭେଲ୍ ବୋଲିକରି, ହେଥିର୍ ଲାଗି ବାଡ଼ି ଗୁଟେ ଧରିକରି ଏଖା ମୁଇଁ ସବୁକେ ଖସରା ଖୁସରି କରୁଥିଲି। ତ ବାପାର୍ ନୁ ମୁଇଁ ସୁଖେ ସୁଖେ ଗୁଏଲ୍ ଖାଏନି ଜାନିଛ। ତ ଏତ୍କି ସବୁ ଜବଡ଼ା କିଟା ମୁଇଁ ନାଇଁ ରଖବାର୍। ମୁଇଁ କିନି କାଣା କରସି, ବସ୍ତାରେ ଭରି ଦେସି, ନିଅ ଫିକି ଦେବ ବୋଲିକରି। ଲେକିନ୍ ମା କାଣା କରୁଛନ୍, ସେ ଯେନ୍ ଆମେ ରୋଡ଼େ ନାନି କେ ସେ ଥର ଆମେ ସେ ସାଇକେଲ୍ ପରହୁ ଏନ୍ତା ଦିନେ ସାୟଦ୍ ସେ ଆୟୁର ସାଇକେଲ୍, ଛତା ବାଡ଼ି, ଲୁହା ଲସ୍କିଲ୍ ଯାହା ଯାହା ଥିଲା ଆମର୍ ଘରେ ବିକାବୁକି କଲୁ କିନି, ତ ସେଥିର୍ ଯେନ୍ ଛତାର ଯେନ୍ ଉପରର୍ କଭର୍ ନାଇଁ ଥିସି, ସେଟାକେ ଫେର୍ ରୋଡ଼ୁ ବେଟି ଆନିକରି ଫେର୍ ଇଆଡ଼େ ରଖିଛନ୍। ତ ମାନେ ସବୁ କେଚରାକେ ଇଆଡ଼େ ଆନିକରି ଗଦେଇ ଦେଇଛନ୍ ବେଲକେ କେଚରା ନି ବାହାରିବା ଯେ କାଣା ବାହାରିବା, ହେଁ? ତ ଇଟା ଫେର୍ ମୁଇଁ ଯେତେବେଲେ ବାଛୁଛେଁ କିନି, ମା ଆସ୍ଲେ ଆର୍ କାଁ ବୋଲଛନ୍ ଯେ ଇଟା ମାନକେ ତୁଇ ରଖିଦେଇଥା, ପଛେ ମୁଇଁ ବାଛି ବାଛି କରି ରଖ୍ମି। ତମେ କିନି ବେଶୀ କିଛି ମତେ କହନେ, ମୁଇଁ ଆଜ୍ ଯାହା ତମକେ ଜରୁରତ୍ ଅଛେ ତମେ ବେଟି ନିଅ, ତମର୍ ଘରେ ରଖବା, ନାଇଁ ହେଲେ କିନି ମୁଇଁ ସବକେ ଜାଲି ଦେମି ବେନି। ଆର୍ ସବକେ ଜାଲି ହିଁ ଦେମି ଆଜ୍, ଆର୍ କିଛି ବାକି ନାଇଁ ରଖେ, ସବୁ ଜାଲି ଦେମି। ତ ଇ ଜାଗାକେ ଯଦି ଇଛନ୍ ସଫା ସୁତରା ଟିକେ କରିଦେଇଥିମି ବେଲେ ତ ଫେର୍ ଚିହ୍ନା ଦେବେ, ଫେର୍ ଖାଲ୍ କୁଡ଼ବେ, କାଣା କରୁଥିବେ ନି କେଁ? ତ ହେଥିର୍ ଲାଗି ପହେଲା କିନି ସଫା ସୁତରା କରିଦେବାଟା ବେଟର୍ ଏ। ତ ଯେନ୍ ମାନେ ଖୁସ୍ କିସ୍ମତ୍ ଯେନ୍ ମାନେ ନାଇଁ କହେସନ୍ କେ, ଯେନ୍ ମାନେ ବହୁତ୍ ମାନେ କିସ୍ମତ୍ କରିଥିସନ୍, ସେମାନକେ ବନା ବନାୟା ଘର୍ ମିଲସି ବୋ। ଆମର୍ କିସ୍ମତ୍‌ରେ ହେତ୍କି ନାଇଁ ନା। ଆର୍ ଆମେ ସାୟଦ୍ କିନି ମୋର୍ ଜୀବନେ ବସ୍ ଖାଲି ସଂଘର୍ଷ ଲେଖା ହେଇଛେ, ସବୁ ଜାଗାରେ ଖାଲି ଲଢ଼ବାଟା ଲେଖା ହେଇଛେ, ସବୁ ଜାଗାରେ ଖାଲି ମାନେ ମୁଇଁ ସଂଘର୍ଷ ନାଇଁ କର୍ମି ବେଲେ କିନି ମତେ କିଛି ନାଇଁ ମିଲେ। ସହଜରେ ମତେ ଆଜ୍ ତକ୍ କିଛି ବି ନାଇଁ ମିଲବାର୍ ତାଲି। ନା ମୁଇଁ ପଢ଼ବାର୍‌ଟା ହେଲା, ନା ମତେ ବଢ଼ବାର୍‌ଟା ହେଲା, ନା କିଛି ଜାଗାରେ ମତେ କିନି ମାନେ ଆନିକରି ତମର୍ ହାତେ ଧରିଦେଲା ବାଗି କିନି କିଛି ଜିନିଷ୍ଟେ ନାଇଁ। ସେ ଭଗବାନ୍ ଯେନ୍ ପ୍ରସାଦ୍ ନାଇଁ ମିଲସି, ହାତ୍ ପାତିକେ ଛିନି ପକାବ, ହେନ୍ତା ମତେ ଆଜ୍ ତକ୍ କିଛି ବି ନାଇଁ ମିଲବା। ସବୁ ଜାଗାରେ କିନି ବସ୍ ଖାଲି ମୁଇଁ ସଂଘର୍ଷ କରସିଁ, ଲୋକର୍ ସାଙ୍ଗେ ଲଢ଼ସିଁ, ମାନେ ଲୋକର୍ ଭାବନା ସାଙ୍ଗେ ଲଢ଼ସିଁ, ମାନେ ଆପଣମାନେ ବୁଝି ପାରୁଥିବେ ମୁଇଁ କାଣା କହେବାର୍ ଲାଗି ଚାହୁଁଛେଁ। ତ ଆମର୍ ତ ହେତ୍କି ଥିଲା ନାଇଁ କିସ୍ମତ୍‌ରେ, ବସ୍ ଖାଲି ଗୁଟେ ଛାଏନ୍ ଘର୍‌ଟେ ଥିଲା, ଯେନ୍ ଛାଏନ୍ ଘର୍‌କେ ଏବେ ଆଡ଼ବେଷ୍ଟର୍ କରିଛୁଁ ବି ଆମେ। ଆରୁ ପୁରା ମାଏଟ୍ ଘର୍ ଥିଲା, ଯେନ୍ଟା କି ଲିପାଲୁପି କରି କରି ମାନେ ରହେବାର୍ ଲାୟକ୍, ଯେନ୍ଟା କି ମାନେ ଗୁହାଲ୍ ବାଗି ଦିଶୁଥିଲା, ସେଟାକେ ମଣିଷ୍ ରହେବାର୍ ଲାୟକ୍ ବନେଇଛେଁ ମୁଇଁ। ତାର୍ ପରେ ବିନା ସଂଘର୍ଷରେ କିନି କିଛିଟା ବି ନାଇଁ, ମାନେ ମୋର୍ କିସ୍ମତ୍‌ରେ କିନି ମାନେ କିଛି ଜିନିଷ୍ଟେ ବି ନାଇଁ ନା ଯେ ମୁଇଁ ବିନା ଲଢ଼େଇ ମୁଇଁ ପାଇ ପକାମି। ଯେନ୍ ମାନଙ୍କର୍ କିସ୍ମତ୍ ଥିସି କିନି ସେମାନେ ବନା ବନାୟା ଘର୍‌କେ ଖଟି ଯାଏସନ୍, ସେମାନକେ ସବୁ ଜିନିଷ୍ଟା ଯୌତୁକ୍‌ରେ ମିଲି ଯାଏସି। ଯେନ୍ ମାନେ ସବୁ A to Z tip top ଥିସନ୍ ବୋ। ଆମର୍ ତ ହେନ୍ତା କିଛି ନାଇଁ ନା, ଆମେ ନିଜେ ସବୁ ଜିନିଷ୍‌କେ ଟିପ୍ ଟପ୍ ବନେଇ ଆନୁଛୁଁ। ଆର୍ ମୁଇଁ ଜୀବନରେ କହିପାରମି କାହାକେ ଯେ ମୁଇଁ କାହାର୍ ଖାଇକରି କି କାହାର୍ ଟା ନେଇକରି ନାଇଁ ଚଲବାର୍। ମୁଇଁ ଯାହା କିସ୍ମତ୍‌ରୁ କମେଇଛେଁ, ଯାହା ମୁଇଁ ସଂଘର୍ଷ କରି କରି କମେଇଛେଁ, ମୁଇଁ ସେତି ଖାଉଛେଁ, ସେତି ପିନ୍ଧୁଛେଁ, ସେତି ଚଲୁଛେଁ ବୋଲିକରି। ମୋର୍ ପାଖେ କିଛିଟା ନାଇଁ ଥିଲା। ମୋର୍ ପାଖେ ଦୁଇ ଖଣ୍ଡ ଶାଢ଼ୀ ବି ନାଇଁ ଥିଲା, ଜାନିଛ କିନି? ସେ ଶାଢ଼ୀ ଆଏଜ୍ କି ଡେଟ୍‌ରେ ମୁଇଁ ଯଦି ଭାବମି ବେଲେ କିନି ମତେ କେତେ ଖରାପ୍ ଲାଗ୍ସି। ଆଏଜ୍ ମୋର୍ ପାଖେ ସବୁ କିଛି ଅଛି, କାଣା ନାଇଁ ନା କହ? ବାକି ଘର୍ ଟିକେ ଅସୁବିଧା ଅଛେ। ଘର୍ ବି କିନି ଆମର୍ ଯଦି ଜାଗା ଥିତା ବେଲେ ଟିକେ ଟିକେ କରି ଆମେ କେବେରୁ ବନେଇ ସାରତୁ ନା। ଆମେ ଲକଡାଉନ୍ ବେଲେ କିନି ଜଣେକେ ପଏସା ଦେନୁ, ବାକି ସେ ପଏସା ନେଇକରି ଖାଇଦେଲା, ହେଁ, ପଏସା ବି ନାଇଁ ଫିରଉଛେ କି ଜାଗା ବି ଆମକେ ନାଇଁ ଦଉଛେ। ତ ଦେବ୍‌କେ କହେଲେ କିନି ମାନେ କିଛି ଉଁ ସୁଁ ନାଇଁ କରବାର୍। ତ ମୁଇଁ ବି ହେଥିର୍ ଲାଗି ତୁମ୍ ପଇଛେ, ମୁଇଁ ଆର୍ କେତେ ଲଢ଼ମି କହ? ମୁଇଁ ଯଦି କହିଯିମି ସେ ଲୋକକେ ବେଲେ କିନି ମାନେ ଫେର୍ ମୋର୍ ଉପରେ ରାଗ୍ ହେବେ ଆର୍ ଫେର୍ ଝଗଡ଼ା ବାହାରିବା। ଆର୍ ମୁଇଁ ଚାହେଁସି ଯେ କିନି ଆମର୍ ଘରେ କିଛି ଝଗଡ଼ା ନାଇଁ ବାହାରୁ, କାରଣ ଆମର୍ ଘର୍ ଝଗଡ଼ାରେ କିନି ଲୋକକେ ହିଁ ଲାଭ୍ ହେସି, ଆମକେ କିଛି ଲାଭ୍ ନାଇଁ ହୁଏ। ତ ହେଥିର୍ ଲାଗି ଯେତେ ହେଇପାରବା ତୁମ୍ ପରବାର୍ କଥା ଏ ବଲସି, ଆର୍ ମୁଇଁ ତୁମ୍ ପରଦେସି। ତ ଇନ ଭଲ୍ ଭଲ୍ ବସ୍ତା ମାନକେ କିନି ଯେତେ ବି ଥିଲା, ସବୁ ତ ଖରାପ୍ ବସ୍ତା ମାନକେ ମୁଇଁ ସାଇଡ୍ କରିଦେଲି। ତାପରେ ଭଲ୍ ବସ୍ତା ମାନେ ଯେନ୍ଟା ଥିଲା କିନି ସବୁକେ ମୁଇଁ ବାଛି ନିଛି କରି ଇନ ବସ୍ତା ମାନକେ ରଖି ଦଉଛେଁ, ଯେନୁ କି ମତେ କାମରେ ଆସ୍ବା, ଜୁଏ ଜଲାବାରେ, ଜୁଏ ଯେତେବେଲେ ରମକାମି ହେତେବେଲକେ ମତେ କାମ୍ ଆସ୍ବା ବୋଲିକରି ଇଟା ମୁଇଁ ବସ୍ତା ମାନକେ ସବୁ ପେଟି ଗୁଟେରେ ଭରିଦେନି। ଆର୍ ସିଆଡ଼କେ ଫେର୍ ଗୁଟେ ବସ୍ତା ଏଟା ମୁଇଁ ଭଲ୍ ଭଲ୍ ବସ୍ତା ମାନେ ସବୁ ଥିଲା କିନି, ତ ଏଟା ମାନକେ ମୁଇଁ ରଖି ଦଉଛେଁ। ଏବେକା ସବୁ କେଚରା ଜବଡ଼ାକେ ନେସି ଆର୍ ସକଲି ସୁକଲା କରି ସବୁ ବନ୍ଧା ବୁନ୍ଧି କରମି ଆର୍ ଆଁଖି ଦେମି। ତ ବସ୍ ସେଟା ଥିଲା କଥା। ଆରୁ ଖଟି ଗଲା ବେଲକେ କିନି ଯେନ୍ ମନକେ ଘର୍ ଦୁଆର୍, ଜମି ବାଡ଼ି, ସୁନା ରୂପା ଗହଣା ମାନେ ସବୁ କିଛି ମିଲସି ବୋ, ଆମକେ କିଛି ନାଇଁ ମିଲିଥିଲା। ଆରୁ ଇ ରାସ୍ତା ତ ଆମେ ନିଜେ ହିଁ ଚୁଜ୍ କରିଛୁଁ, ବାକି ଚୁଜ୍ କରବାଟା କିନି ଇ ରାସ୍ତା କିଛି ଲୋକ୍ ଇ ରାସ୍ତାରେ ଯାଏସନ୍, ବାକି ସେମାନଙ୍କର୍ ପାଖେ ବି ସବୁ ଜିନିଷଟା ଥିସି, ବାକି ଆମର୍ ତ ହେତ୍କି ଥାଏ ନାଇଁ। ଆମର୍ ତ କିସ୍ମତ୍ ହିଁ ଫୁଟା କିସ୍ମତ୍ ଏ। ଭଗବାନ୍ କେନ୍ କଲମରେ ଲେଖିଛେ ଯେ ଖିଚିର୍ ପିଚିର୍ ଖିଚିର୍ ପିଚିର୍ କରି ଲେଖିଛେ, ମାନେ ଟିକେ ଛଡ଼ା, ଟିକେ ଛଡ଼ା, ଟିକେ ଛଡ଼ା, ମାନେ ମୋର୍ ବେଲେ ସାଇ ହିଁ ସରି ଯାଇଥିଲା କି କାଏଁ ସେ ବାଗି ଲାଗ୍ସି ମତେ ଘାଏ। ତ ବସ୍, ଆରୁ କାଁ କର୍ମା ତାଲି, ଚାଲ ଯେତେ ହେଇ ପାର୍ବା କର୍ମା ନି କେଁ। ମୁଇଁ କିନି ଦେବ୍କେ ପଚରେଇଥିନି ଯେ ତମର୍ ଜାଗା ବାଡ଼ି ଅଛେ କାଁ ବୋଲିକରି। ତ ଦେବ୍ କହିଥିଲେ, ଜାଗାର୍ କଥା କହୁଛ, କେଡ଼େଟା ଘରେ ରହବାର୍ ଅଛେ କହ ବୋଇଲେ ମତେ। ତ ମୁଇଁ ଫେର୍ ପଚରେଇଥିନି, ବ୍ୟାଙ୍କ ବାଲାନ୍ସ କେତେ ଅଛେ, ତମେ କେତେ ରଖିଛ, କେତେ ପଢ଼ିଛ, ମୁଇଁ ସବୁ ପଚରେଇଥିନି। ମାତର୍ ସବୁ କିନି ମତେ ମିଛ୍ ହିଁ କହିଥିଲେ ବୋ। ଆରୁ ସେତେବେଲେ କିନି ପଏସାର୍ କଥା କହୁଛ, ପଏସାର୍ କଥା, ତମକେ କାଣା ପଏସା ପଏସା ବାଗି ଲାଗୁଛେ, ପଏସାର୍ କଥା କହୁଛ? ତମେ ଖାଲି ଆସ, ଯଦି ମୁଇଁ 2 ମାସ୍ ଭିତରେ ଯଦି ବିଲ୍ଡିଂ ଘର୍ ନାଇଁ ଗାଡ଼ି ଦେମି ବେଲେ କିନି କାଏଁ କହିଛେଁ ବଏଲେ ଜାନିଛ କିନି, ମୁଇଁ ସତେ ବିଶ୍ୱାସ କରୁଛେଁ ରେ ବୁଆ, ଇଟା 2 ମାସ୍ ଭିତରେ ବିଲ୍ଡିଂ ଘର୍, 2 ମାସ୍ କାଣା 20 ବରସ୍ ଥି ବି ନାଇଁ ସରେ ଆମର୍ ବିଲ୍ଡିଂ ଘର୍ ଗଡ଼ା। ମୁଇଁ ଭାବୁଥିଲି କିନି, ମାନେ ସତ୍, ଏକ୍ଚୁଆଲି ଆମେ ଯେନ୍ ମାହୋଲରେ ବଢ଼ିଥିସୁଁ, ଯେନ୍ତା ଆମେ ବଢ଼ିଥିସୁଁ, ଆମେ ହେନ୍ତା ହିଁ ଭାବସୁଁ। ତ ଆମର୍ ଘରେ କିନି ଜାଣା ବି ହଉଛେ, ଡାଇରେକ୍ଟ ସିଧା କଥା, ନୋ ବକବାସ୍। ତ ହେନ୍ତା ମୁଇଁ ଭାବୁଥିଲି ଯେ କିନି ଇମାନେ ବି ଯାହା କହୁଛନ୍ ସତ୍ ହିଁ କହୁଛନ୍। ତାପରେ ମୁଇଁ ପଢ଼ବାର୍ଟା ପଚରେଇଥିନି, ତ ଇମାନେ କିନି ମେସେଜ୍ ପତର୍ ବି କରନ୍, ତ ମୁଇଁ ଭାବୁଛେଁ ଇମାନେ ପଢ଼ିଛନ୍। ତ ଯେତେବେଲେ ମୁଇଁ ଜାନ୍ଲି କିନି, ମାନେ ମୋର୍ ପାଁଉ ତଲେ ଜମିନ୍ ଖିସକ୍ ଗୟା ଆରୁ सर के ऊपर से आसमान उधर गया ବାଗି କଥା ହେଇଗଲା। ତାପରେ ସେ ଆଡ଼କେ କିନି ମା'କେ କହିଲି, ତମକେ ଯଦି କେନ୍ କେନ୍ ଜରି ଦରକାର୍ ଅଛେ ବେଲେ ବାଛି ବୁଛା କରି ରଖିଥ, ଆରୁ ତମେ ଫେର୍ ମତେ ଫେର୍ ପଛେ ନାଇଁ କହେବ ବେନି। ତାପରେ କିନି ସେମାନେ ଏଟା ବାଛୁଛନ୍, କାଏଁ କରବେ ଜରି ବସ୍ତା ମୁଇଁ କହିଦଉଛେଁ। ଆମର୍ କିନି ଖେତେ ରେହେଲ୍ କରିଛୁଁ, ଯେନ୍ଟା କି ବରହାର୍ ଭାଲୁ ମାନେ କିନି ସିର୍ସିରା ଖାଇଦେସନ୍, ନାହେଲେ ପୁରା ମାଡ଼ି ଖୁନ୍ଦି ଦେବେ ବଲ। ତ ହେଥିର୍ ଲାଗି କିନି ଇଟା ନି କରି ସିଆଡ଼େ ଇଟା ଇ କରବେ, ଯେନୁ କି ଫର୍ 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 ଯଦି କରୁଥିବା କି, ଏନ୍ତା ସେ ବରହା ମାନେ ଭାଲୁ ମାନେ ଯେନ୍ତା କି ଆମର୍ ଯେନ୍ କପା ବେର୍ ଭିତର୍ କେ ଯେନ୍ ରେହେଲ୍ ଏବେ ଅଛେ, ସେ ବେର୍ ଭିତର୍ କେ ନାଇଁ ଆସ୍ବା ବୋଲିକରି। ତ ହେଥିର୍ ଲାଗି ହେଟା ବସ୍ତା ମାନକେ ସବୁ ବଛା ବୁଛି କଲେ, ଆରୁ ମୁଇଁ ଇଆଡ଼କେ ସବୁ ବନ୍ଧା ବୁନ୍ଧି କରିଦେନି। ଖାଲି ବନ୍ଧାବାରଟା ଖାଇକିନି ମତେ କେତେ ଟାଇମ୍ ଲାଗଲା ଯେ ନାଇଁ କହ ନା, ଇ ସବୁ ଯେନ୍ ବୁଆ ଗୋ ନାଇଁ କହ। ତ ଇ ସବୁ କାମ୍ କରି କରି କିନି ଫେର୍ ନୁ ଏତ୍କେ ଆମେ ଗାଧି ଯିମୁ। ଘରେ ଫେର୍ ପାଏନ୍ ନାଇଁ ଆସ୍ବାର୍ ନା ବେଲ୍କେ କିନି ପାଏନ୍ ଦେସି ବୋ ସକାଲୁ। ଦେଖ, ମୁଇଁ ସକାଲୁ ଲାଗି ପଡ଼ିଛେଁ ଯେ କିନି ନାଇଁ ହେଲେ ବି 9 ବାଜିଗଲା ଜାନିଛ। ଆଏଜ୍ ଫେର୍ ଆମ୍କେ ଯିବାର୍ ଥିଲା ମିଟିଂ। ତ ମୁଇଁ ଫେର୍ ନଦୀକେ ଗାଧି ଯିମି କି ଘରେ ଗାଧମି ଏନ୍ତା ବୋଲି ବୋଲି କରି ଖାଇକିନି ମୁଇଁ ତୁମ୍ ପଡିଥିନି। ଆର୍ କେନ୍ତା କରବ କହ? ହେ, ଘରର୍ କାମ୍ରୁ ଫୁରସତ୍ ପାଏଲେ ତ ଫେର୍ ଇଆଡ଼େ କେଚରା ଜବଡ଼ା ସବୁ ସକଲା ବଟଲାରେ ମୋର୍ 9, 9:30 ଏନ୍ତା ବାଜିଗଲା। ତ ଇନ ଫାଇନାଲି କିନି ବନ୍ଧା ବୁନ୍ଧି କରିକିରି ସବୁ ରପା ରୁପି କରିକିରି ଗୁଟେ ଜାଗାରେ କୁପେଇ କରି ସିଆଡ଼େ ମା ତାକର୍ ବି ସାରିଦେଲେ, ଆର୍ ବାକି ବଚଲାଟା ସବୁ ଆଁଖି ଦେମି। ଆଁଖି କରିକିନି ଯେନ୍ଟା ବି ଛାର୍ ଯାହା ବି କେଚରା ବାହାରିବା ସବୁକେ ବସ୍ତା ଗୁଟେରେ ଭରମି ଆରୁ ହେ ନଦୀ ବାଟେ ନେଇକରି ଫିକି ଦିଅ ବୋଲିକରି କହେମି। ତ ଇନ ମା କହୁଥିଲେ ଯେ କିନି ପହେଲାଟା ଶୁଖି ଯାଉ, ତାର୍ ପରେ ଯାଇକରି ଆଁଖବୁ ବୋଲିକରି। ତ ମୁଇଁ କହେଲି ଯେତେ ପୁଡ଼ବାର୍ ଅଛେ ପୁଡ଼ବା ଆରୁ ଯେତେ ଥିବାର୍ ଅଛେ ଥିବା, ହେନ୍ତା ବି ତ କେଚରା ତ ବାହାରିବା ଏକା, ସବୁ ଜିନିଷ୍ ତ ନାଇଁ ପୁଡ଼େ ନା। ତ ହେଥିର୍ ଲାଗି ମୁଇଁ ଫେର୍ ଆଁଖି ଦେସି, ଆର୍ ଯାହା ବଚବା ତ ବଚବା, ଯାହା ପୁଡ଼ବା ତ ପୁଡ଼ବା ବେନି। ଆର୍ ଇଟା କିନି ଶାଢ଼ୀ ବି ଥିଲା, ତ ମା କହେଲେ ଯେ ଇଟା ବାହାର୍ କରିଦେ, ଆରୁ ଇଟା କିନି ହେନ ଆଡ଼ି ଦେମୁ ବୋଲିକରି। ତ ରେହେଲ୍ ଇଥର କେନ୍ତା ହେଇଛେ, ମୁଇଁ ତ ଖେତ୍କେ ବିଲକୁଲ୍ ବି ନାଇଁ ଯାଇ ପାରବାର୍। ଆରୁ ଇମାନେ ଯଉଛନ୍, ଟିକେ ଟହଲି କରି ପଲେଇ ଆସୁଛନ୍, ଆର୍ ମତେ ଯଉଁ କି କାଏଁ ନାଇଁ ବଲବାର୍, ତ ମୁଇଁ ବି ହେଥିର୍ ଲାଗି ନାଇଁ ଯିବାର୍। ତ ଇନ ଜରି ମନକେ ଯେନ୍ଟା କି ମୁଇଁ ସାଇଡ୍ କରିଦେନି, ଆର୍ କେନ୍ କେନ୍ଟା ଦେଖ ଭଲ୍ ଭଲ୍ଟା ବୋଲି, ତାପରେ ମାଚିସ୍ ଗୁଟେ ମାରିକରି ଇଟାକେ ମୁଇଁ ଜଲେଇଦେଲି। ତ ସ୍ୱାହା ହେଇଗଲା ସବୁ କେଚରା ଜବଡ଼ା। ଆରୁ ତାପରେ ହେଟାକେ ଗୁଟେ ଦିନ୍ କେଚରାକେ ତ ସବୁ ଗୁଟେ ଦିନ୍ ସାର୍ମି। ତାପରେ ହେ ଯେନ୍ ଗଛ୍ ନେ ଅଛି କେଁ, ହେଟା ମାନେ ସବୁକେ ହେ ଆଡ଼େ ଫେର୍ ଗୁଟେ ଦିନ୍ ସକଲା ବଟଲା କର୍ମି। ଗୁଟେ ଦିନେ ସବୁ କର୍ମି ବେଲେ ନାଇଁ ହୁଏ। ଆଁ କରି କରି ସବୁକେ ଗିଲି ତ ଦେଇ ନାଇଁ ପାର, ଅଧା ଅଧା କରି ଖାଏବାର୍ ଲାଗି ପଡ଼ବା, ତ ଅଧା ଅଧା କରି କବାର୍କେ ସରବାର୍ ଲାଗି ବି ପଡ଼ବା। ତ ଏକା ସଙ୍ଗେ ସବୁ କବାର୍କେ ସାର୍ସି ବୋଲିକରି ଭାବ ନାଇଁ, ଆରୁ ସବୁ ଜିନିଷ୍ଟା ଏକା ସଙ୍ଗେ ହୁଏ ନାଇଁ। ତ ମୁଇଁ କିନି କେବେ ନାଇଁ ହେଲେ କେବେ ତ ମୁଇଁ ଯାହାକେ ବି କହିପାରମି, ମୁଇଁ କାହାର୍ ଜାଗାତି, କାହାର୍ ବନାଲା ଘର୍ ତି କି କାହାର୍ ସମ୍ପତ୍ତିରେ ମୁଇଁ ରାଜ୍ ନାଇଁ କରବାର୍। ମୁଇଁ ଯାହା ବି କରିଛେଁ କି ମୋର୍ ନିଜର୍ ତି କରିଛେଁ ବୋଲିକରି। କାରଣ ଦେଖ, ଯେତେ ବି ଲୋକ୍ ଥିସନ୍ କିନି, ପହେଲା ତ ହିସାବ୍ ଗନେ ଦେସନ୍ ଯେ ତୋର୍ ବୁଆ ଘର୍ ନୁ ଆନିଛୁ କେଁ କି ତୋର୍ ବୁଆ ଘର୍ ଦେଲାଟା କେଁ ବୋଲିକରି ପହେଲା ତ ଇଟା ହିଁ କହେସନ୍। ବାକି ମୁଇଁ ଆସ୍ଲା ପରେ କିନି ମୁଇଁ ଯାହା ବି କରିଛେଁ, ସବୁ ମୁଇଁ ହିଁ କରିଛେଁ। ଥିଲା, ଚାର୍ଟା କାଥି ଥିଲା, ଦୁଇଟା କ୍ୱାର୍ଟର ପର୍ଚିଟେ ଥିଲା, ବାକି ସେ ଜିନିଷ୍କେ ଯେନ୍ ସଜାବାର୍ଟା, ଯେନ୍ ମୁଇଁ ବନାବାର୍ଟା ନାଇଁ କେଁ, ଉପରୁ ପାଏନ୍ ଗଲୁଥିଲା, ଆଡବେଷ୍ଟର ଛିଆବାଟା, ଇ ସବୁ ଜିନିଷ୍ଟା ମୁଇଁ ହିଁ କରିଛେଁ। ତ ଫାଇନାଲି ସବୁ ମୋର୍ କବାର୍ଟା ସରିଗଲା ଇନ, ଆରୁ ମୋର୍ ପୁରା ହାଲତ୍ ବେଣ୍ଡ ହେଇଯାଇଥିଲା ନା। ତ ପହେଲା ମୁଇଁ ଗାଧି ପକାସି, ନଦୀକେ ଆର୍ ନାଇଁ ଯାଇନା, ଯିମା ଯିମା ବୋଲିକରି ବୁଆଗୋ ଥୋଉନା ବେନ୍ ଗୁଟେ ବାଲ୍ଟିନ୍ ପାଏନ୍ ଥି ବି ଗାଧି ପକାନି। ତାର୍ ପରେ ଇନ ତୁଲସୀ ପତର୍ ଆର୍ ଗରମ୍ ପାଏନ୍ କରିକିନି ଫୁଟାଲି। ପହେଲା ଗରମ୍ ପାଏନ୍ ପିଇମି, ତାପରେ ଚାହା ଟିକେ ବି ପିଇମି। ଭୋକ୍ ବି ଜୋରଦାର୍ ଲାଗଲା ନା, ତ ଖାଲି ଚାହା ଟିକେ ବି ପିଇମି ବଲ ତ, ଆରୁ ନାଇଁ ହେଲେ ନେଇ ବି ପିଏଁ। ବେଲେ ଭାତ୍ ଖେଇ କରି ଯିବାଟା କିନି ମିଟିଂ ଗଲା ବେଲକେ, ଫେର୍ ଆସ୍ଲା ବେଲକେ ଲେଟ୍ ହେସି। ତ ମୁଇଁ ଭାତ୍ ଇନ ବସେଇ ଦେଇଥିଲି ନା, ଦେଖି ପାରୁଥିବ, ଆର୍ ସିଆଡ଼େ ମୁଇଁ ଚାହା ବି ବସଉଛେଁ। ଆରୁ ପଖାଲ୍ କରମି ଆଜ୍, ହେନ୍ତା ତ କିଛି ନାଇଁ ରାନ୍ଧେଁ। ମୁଇଁ ଭାବୁଥିଲି ସେମି ରାନ୍ଧମି, ଆରୁ ମୁନଗା ଫୁଲ୍ ଯେନ୍ କାଲି ତୁଲି କରି ହେଟା ରାନ୍ଧମି ବୋଲିକରି। ତାପରେ ଫେର୍ ଟାଇମ୍ ଦେଖୁ ଦେଖୁ କିନି, ଦେଖୁ ଦେଖୁ 11 ବାଜି ଯାଏସି। 11 ବାଜଲା ବେଲେ ଆର୍ କାଣା କରିପାରବ କେ କହ? କିଛି ତ କରି ନାଇଁ ପାର। ତ ଇନ କିନି ମୁଇଁ ଚାହା ଟିକେ ଇ କଲି, ତାପରେ ମୁଇଁ ଗରମ୍ ପାଏନ୍ ପିଇଲି। ଗରମ୍ ପାଏନ୍ ପିଇ ସାରଲା ପରେ ଚାହା ଟିକେ ପିଇଲି। ଆରୁ ଇନ ମୁଇଁ ବସିଗଲି ସେ ଯେନ୍ ମୁନଗା ଫୁଲ୍ ବାଛବାର୍ ଥି। ମୁନଗା ଫୁଲ୍ କେ କିନି ବରି, ବାଇଗନ୍, ପାତଲଘଣ୍ଟା ଏନ୍ତା ଦେଇକରି ଯଦି ତମେ ଭାଜବ କିନି, ଖଡିବ, ବଡ଼ା ଟେଷ୍ଟ ଲାଗ୍ସି, ଜାନିଛ କିନି। ଏଇଟା ଗୁଟେ ନୂଆ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ସାୟଦ୍ ପରିହାର ବର୍ଷ ଘାଏ ମୁଇଁ ସେୟାର କରିଥିଲି, ଆର୍ ଇ ବର୍ଷ ଘାଏ, କାରଣ ଫୁଲ୍ କିନି ଏତେ ସହଜରେ ନାଇଁ ମିଲେ। ବାକି ପତର୍ ତମକେ ମିଲିଯିବା, ଫୁଲ୍ ନାଇଁ ମିଲେ। କାଏଁଥିର୍ ଲାଗି କି ଲୋକ୍ ମୁନଗା ଫୁଲ୍ କାଏଁ ଯେ ବିକବେ? ସେମାନେ ତ ସେଟାକେ ମୁନଗା କରି କରି ସେମାନକେ ସେନ ଲାଭ ହେବା, ତ ମୁନଗା ଫୁଲ୍ ବିକବେ ହେଲେ କେଁ କହ? ତ ବହୁତ କମ୍ ମିଲସି, ଆର୍ ଯଦି ମିଲୁଛେ କିନି ଟିକେ ଖାଇ ପକାବ ଯେବେ ବି, ତ ବହୁତ ଟେଷ୍ଟ, ପୁରା ସେ ମାଛ୍, ଯେନ୍ ଚିଙ୍ଗରି ମାଛ୍ କେ ଭାଜଲା ଟାଇପ୍ ର ପୁରା ଟେଷ୍ଟ ଲାଗ୍ସି। ଆରୁ ଗରମ୍ ଗରମ୍ ପଖାଲ୍ ଆର୍ ଗରମ୍ ଗରମ୍ ଫୁଲ୍ ବରି ପୁରା ଦେଇକରି ଭାଜିଛ, ମୁନଗା ଫୁଲ୍ ର ଭଜା ବହୁତ ଟେଷ୍ଟ ଲାଗ୍ସି। ତ ମୁଇଁ ପହେଲା ତ ଇନ ବାଛି ଦେଲି ପୁରା ସବୁ ସିରସିରା କରି। ପହେଲା ପୁରା ମାନେ ଖରାପ୍ ଫୁଲ୍ ବି ଥିସି, ଭଲ୍ ଫୁଲ୍ ବି ଥିସି, ଖୁଟି ଡଣଗା ସବୁ ନାଇଁ କେଁ? ତ ଗୁଟେ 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 କରି ଭଲସେ କରି ବାଛବ, ବହୁତ ଟାଇମ୍ ନେସି। ଆର୍ ଇଟା ବାଛବାର୍ ଲାଗି କିନି ମତେ ବହୁତ ଟାଇମ୍ ବି ଲାଗିଥିଲା। ତ ମୁଇଁ ପହେଲା ବାଛି ସାରସିଁ, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ଯଦି କିନି ଆପଣମାନେ ଇଟା ରେସିପି ଦେଖବାର୍ ଅଛେ, ଭିଡ଼ିଓକେ ଲାଷ୍ଟ ପତେ ଦେଖିବେ। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ବି କରବେ, ନିଜର୍ ଘରେ ଘରେ ଟ୍ରାଏ ବି କରବେ। ମୋର୍ ଭିଡ଼ିଓରେ କିନି ମୁଇଁ ଏନ୍ତା ସବୁ ଜିନିଷ୍ ମାନେ ସେୟାର କରସି, ମାନେ ଭଲ୍ ରନ୍ଧା ବଢ଼ା ଜିନିଷ୍ ମାନେ ବି ସେୟାର କରସି। ଆପଣମାନଙ୍କୁ ଯଦି କେନ୍ ରେସିପିଟା ଜାନବାର୍ ଥିବା ବେଲେ ବି ମତେ କମେଣ୍ଟ କରିକରି ପଚରି ପାରବେ। ଖାଲି ଦିଦି ଭଲ୍ ଲାଗ୍ସି, ଭଲ୍ ଭିଡ଼ିଓ, ସୁନ୍ଦର୍ ଲାଗଲା, ଭଲ୍ ବ୍ୟୁଟିଫୁଲ୍, ଏନ୍ତା ନାଇଁ। ଆପଣମାନେ ମତେ ପଚରି ପାରବେ ଯେ ଇ ରେସିପିଟା ଏନ୍ତା କରି ବନାବାରଟା, ଇଟା କେନ୍ତା କରି ବନାବାରଟା, ହେଟା କେନ୍ତା କରି ବନାବାରଟା, ଏନ୍ତା ପଚରି ପାରବେ। ଇ ସବୁ ରେସିପି ମାନେ ବି ଆନ ବୋଲିକରି ବି କହିପାରବେ। ଇଥିର୍ ଲାଗି କମେଣ୍ଟ ଅଛି, ଖାଲି ଭଲ୍ ଲାଗ୍ସି ବୋଲିକରି କହିଲେ ନାଇଁ ହୁଏ। ତମର୍ କିଛି ରେସିପି ସେୟାର କରବ, ଇଟା ବି ଭିଡ଼ିଓରେ ବନେଇ କରି ଦେଖାବ, ଭଲ୍ ଲାଗ୍ବା ବୋଲିକରି। ତ ଇନ ମୁଇଁ ଫୁଲ୍ କେ କିନି ଡାଲା ସାଙ୍ଗେ ହିଁ ଧୁଇଲି। ଆରୁ ବେଲେ ଦେଖ, ଫେର୍ ବେଟବାର୍ ଲାଗି ଅସୁବିଧା ହେସି କିନି, ତ ହେଥିର୍ ଲାଗି ଡାଲା ସଙ୍ଗେ ହିଁ ଧୁଇଲି। ତାପରେ ଭଲସେ ଧୁଇ ଧୁଆ ଦେଲା ପରେ କିନି ଯେତେ ବି ଜବଡ଼ା ଥିଲା ସବ୍ ହେନ ପଲେଇଗଲା। ତାପରେ ତେଲ୍ ଟିକେ ଦେଲି। ତେଲ୍ ଦେଇକରି କିନି ଇନ ମୁଇଁ ପହେଲା ଫୁଲ୍ ବରି ଭାଜ୍ମି। ଆର୍ ଫୁଲ୍ ବରି ଆମେ ଘରେ ନାଇଁ ବନାହୁଁ, ମୁଇଁ କିନି ଘିନି ଆନ୍ସି। ତ ଦେଖି ପାରୁଥିବେ, ଇଟା ସବୁ, ଇଟା ହେଦିନ କିନି ଆୟୁ ଘିନି ଆଇଛେ। ତ ମୁଇଁ ତ ବାଟି ନାଇଁ ପାରେ, ସତ୍ କହେଲେ ବା, ବନାବାଟା ତ ବନେଇଦେମି, ବାଟି ନାଇଁ ପାରେ। ଆର୍ ମା କେ ହେଲେ କେନ୍ତା ଆର୍ ବର୍ଗିମି? ତାକର୍ ବି ତ ହାତ୍ ଖଣିଆ ହେଇଛେ। ଖଣିଆ ବେଲେ ସେ ଥରେ ହାତ୍ ନି ଭାଙ୍ଗିଗଲା କେଁ, ତ ହେଥିର୍ ଲାଗି ସେମାନେ ବି ହାତେ ମାନେ କିଛିଟା କରି ନାଇଁ ପାରନ୍, ହେତେ ଭିଡ଼୍ କିଛି କାମ୍ କରି ନାଇଁ ପାରନ୍। ତ ହେଥିର୍ ଲାଗି ମୁଇଁ ଭାବ୍ଲି କିନି ବଜାରରୁ ହିଁ ଘିନି ଆନବାଟା ବେଟର୍ ଏ, ପଇସା ଦେଇଦେବ, ସରଲା କଥା। ତ ବସ୍, ସେଟା ଥିଲା କଥା। ଆରୁ ଇନ କିନି ଫୁଲ୍ ବରିକେ ମୁଇଁ ଭାଜି ଦଉଛେଁ। ଟିକେ ଅଧିକା ହିଁ ଭାଜୁଛେଁ, ବଡ଼ି ଚୁରା ଟିକେ ବି କରମି ବୋଲିକରି। ଆରୁ ଆୟୁ ଅଂଶିକା ଦେଖ, ପଖାଲ୍ ସାଙ୍ଗେ ବଡ଼ି ଚୁରା ହେଲେ ତ ମସ୍ତ ଖାଇ ପକାବେ, ଲେକିନ୍ ଖାଲି ଫୁଲ୍ ଯେନ୍ ମୁନଗା ଫୁଲ୍ ଭଜା ନାଇଁ କେଁ, ହେଟା ତ ସେମାନେ ନାଇଁ ବି ଖାନ୍, ହେଥିର୍ଲାଗି ବଡ଼ି ଟିକେ ଅଧିକା ଭାଜିଛେଁ। ତାପରେ ଇନ ମିର୍ଚା ଦୁଇଟା ଦେଇଦେନି, ପିଆଜ୍ ତିନ୍ ଚାର୍ଟା ବି କାଟି କରି ଦେବେ। ଆପଣମାନଙ୍କୁ ବେଶୀ ପିଆଜ୍ ଯଦି ଭଲ୍ ଲାଗ୍ସି ବେଲେ, ମତେ ବି ଭଲ୍ ଲାଗ୍ସି, ଲେକିନ୍ ମୁଇଁ ଶାଗ୍ ବହୁତ୍ ହେଇଯିବା ବୋଲିକରି କିନି ପିଆଜ୍ ଟିକେ କମ୍ ହିଁ ଦେଇଛେଁ। ତାପରେ ଇଟାକେ ମୁଇଁ ଭଲସେ ଭାଜିଦେମି, ଭାଜିଦେମି, ଭାଜିଦେମି। ଟିକେ ଭାଜି ହେଇ ସାରଲା ପରେ କିନି, ପୁରା ଲାଲ୍ ତ ନାଇଁ, ଲେକିନ୍ ଟିକେ ଭାଜି ହେଇ ସାରଲା ପରେ କିନି ଇନ ମୁଇଁ ପାତଲଘଣ୍ଟା ଦୁଇଟା କାଟି କରି ଦେଇ ଦଉଛେଁ। ପାତଲଘଣ୍ଟା ନାଇଁ ଦେବ ବେଲେ କିନି ମୁନଗା ଫୁଲ୍ଟା ଭଲ୍ ନାଇଁ ଲାଗେ। ମତେ ପଚରାସନ୍, ତମେ ମୁନଗା ପତର୍ରେ ବି ତମେ କେନ୍ତା ଦେସ ଦିଦି ପାତଲଘଣ୍ଟା ବୋଲିକରି। କେବେ ଦେଇକରି ରାନ୍ଧବ ମୁନଗା ପତର୍କେ ବି ପାତଲଘଣ୍ଟା ଦେଇକରି, ବଡ଼ା ଟେଷ୍ଟ ଲାଗ୍ସି। ମୁଇଁ ବି ନାଇଁ ରାନ୍ଧୁଥିନି ଆଘ, ମତେ ଜଣେ କହିଲେ ଭଲ୍ ଲାଗ୍ସି ବୋଲି, ତ ମୁଇଁ ସେବେନୁ ଟ୍ରାଏ କନି, ଭଲ୍ ଲାଗ୍ସି ବୋଲି ଜାନ୍ଲି, ତ ସେବେଠାରୁ ମୁଇଁ ବି କର୍ସି। ତ ଏନ୍ତା କରି ଟିକେ ମିକ୍ସ କରିକରି ଇଟାକେ ଡାବି କରି ଛାଡ଼ିଦେମି ନୁନ୍ ନୁନା ଦେଇକରି, ଯେନୁ କି ଟିକେ ଟାଇମ୍ ତକ୍ ଯଦି ଡାବି ଦେବ ବେଲେ କିନା ବଢ଼ିଆ ସେ ପୁରା ସିଝିଯିବା। ତ ଗ୍ୟାସ୍କେ ସ୍ଲୋ କରିକରି ଡାବି କରି ଛାଡ଼ିଦେମି। ତ ଦେଖିପାରୁଥିବେ, ପୁରା ମସ୍ତ ମିକ୍ସ କରିଦେଲି, ନୁନ୍ ନୁନା ଦେଇକରି ଇଟାକେ ଢାକିଦେମି। ଢାକି କରି ଛାଡ଼ି ଦେଇଥିଲି। ତ ଦେଖିପାରୁଥିବେ, ଫେର୍ ଟିକେ ଟିକେ ପାଏନ୍ ପଜରି ଆସ୍ଲା ନା, ଫେର୍ ଟିକେ ଉଲ୍ଟେଇ ଦେବେ ଗୁଟେ ସାଇଡ଼୍ରୁ। ଯଦି ଏନ୍ତା ତମେ ଢାକି କରି ଛାଡ଼ି ଦେଇଥିବ ବହୁତ ଟାଇମ୍ ତକ୍ ବେଲେ କିନି ସେଟା ତଲ୍ ସାଇଡ଼୍ରୁ ତଲି ଧରବା, ଉପର୍ ସାଇଡ଼୍ରୁ ନାଇଁ ସିଝେ। ହେଥିର୍ଲାଗି ଟିକେ ମଝି ମଝି ବି ଘାଣ୍ଟୁଥିବା ଜରୁରୀ ଥିସି। ତ ସେତ୍କି ଭିତରେ କିନି ମୁଇଁ ଚାହା ପାଏନ୍ ପିଇଲା ଖୁରିଗିନା ଯାହା ବି ଥିଲା ସବୁ କିଛିକେ ଟିକେ ଧୁଇ ପକାସି। ସବୁ କାମ୍ କବାର୍ ସାରି ଦେଇକରି ଯିମି ବେଲେ ତ ଫିର୍ ଆସ୍ଲା ବେଲ୍କେ ବହୁତ କାମ୍ ନାଇଁ ପଡ଼େ, ନାଇଁ ହେଲେ କିନି କେତେ ନି କେତେ କାମ୍ ହେଇଯାଏସି। ଆଏଜ୍ କିନି ଖାଏଲା ଖୁରିଗିନା ମାନେ ବି ମାଞ୍ଜି ମୁଞ୍ଜା କରି ଧୁଇ କରି ତ ଛାଡ଼ି ଦେଇଥିନି, ପହିଲେ ଟବ୍ରେ ପକେଇ ଦେଇଥିନି, ତ ସେଟାକେ ବି ଏଖା ସଙ୍ଗେ ବି ମୁଇଁ ଧୁଇ କରି ନେଇଯାଉଛେଁ। ମୁଇଁ କିନି ଯେତେବେଲେ ବି ଗାଧ୍ସି କିନି, ସେତେବେଲେ ଏଖା ଖୁରିଗିନାକେ ମାଞ୍ଜସି ଆର୍ ତାପରେ ଗାଧ୍ସି। ତ ଗାଧ୍ଲା ପରେ କିନି ଟବ୍ରେ ଛାଡ଼ି ଦେଇଥିଲି, ଘରକେ ମୁଇଁ ନି ନେଇଥିଲି, ହେଥିର୍ ଲାଗି କିନି ଇଟାକେ ମୁଇଁ ଏବେ ଧୁଇ କରି ନେଇଯାଉଛେଁ। ତ ଇନ ଧୁଇ ଧୁଆ କରି ଆସ୍ବାର୍ ତକ୍କେ କିନି ବଢ଼ିଆ ସେ ପୁରା ଭାଜି ହେଇଯାଇଥିଲା ନା, ଗ୍ୟାସ୍ର ଫ୍ଲେମ୍କେ ଟିକେ ହାଇ କରିଦେଲି। ହାଇ କରିକିନି ନା ଫୁଲ୍ ବରି ଦୁଇଟାକେ ତମେ ରୁଚି କରି ବି ଦେଇପାରବ, ଗୁଲା ଗୁଲା ବି ଦେଇପାରବ। ତ ମୁଇଁ ଗୁଲା ଗୁଲା ଦେଇଛେଁ, କେଁଥିର୍ ଲାଗି କି ଇଟାକେ ଯଦି ମୁଇଁ ରୁଚି କରିଦେମି ବେଲେ ପୁରା ଲେସ୍ କରବା ଦେବା ଆସ୍ବାର୍ ତକ୍କେ। ତ ମୁଇଁ ଯଦି ଇଟାକେ ଯଦି ବନାମି ବେଲେ ଆରୁ ଲେଟ୍ ପତେ ଯଦି ରଖିଥିମି ଆରୁ ଫେର୍ ଏନ୍ତା ଅବସ୍ଥା ହେଇଯିବା, ଭଲ୍ ତ ନାଇଁ ଲାଗେ ନା। ତ ହେଥିର୍ ଲାଗି କିନି ଗୁଲା ଗୁଲା ଛାଡ଼ି ଦେଇଥିନି। ତ ଇନ ଧନିଆ ପତର୍, କଞ୍ଚା ମିର୍ଚା, ନୁନ୍ ଆରୁ ବହୁତ ଜରୁରୀ ଜିନିଷ୍ ଲେସୁନ୍। ବଡ଼ି ଚୁରାରେ ଲେସୁନ୍ ଟିକେ ନାଇଁ ଦେବ, ଟେଷ୍ଟ ହିଁ ନାଇଁ ଆସେ। ତାପରେ ମୁଇଁ ଇଟା ରୁଚି ଦେଲି, ରୁଚି ସାରଲା ପରେ କିନି ଇଟାକେ ମୁଇଁ ଗିନା ଗୁଟେରେ କାଢ଼ିଦେଲି। ତ ବଡ଼ି ଚୁରା ପଖାଲ୍ ସାଙ୍ଗେ କିନି ମସ୍ତ ଜମି ଯାଏସି। ଆର୍ ଆମେ ବହୁତ ହାଲକା ଫୁଲକା ଜିନିଷ୍ରେ ହିଁ ଖୁସ୍ ହେଇଯାଏସୁଁ ୟାର୍, ବହୁତ ମେହେଙ୍ଗା କିଛି ଆମକେ ଦରକାର ନାଇଁ ନା, ହେ କି ନି? ସୋ ଫାଇନାଲି ମୋର୍ ବଡ଼ି ଚୁରା ରନ୍ଧା ଆରୁ ଟେଷ୍ଟି ଟେଷ୍ଟି ମୁନଗା ଫୁଲ୍ ଭଜା ବରି ଦେଇକରି ସରିଗଲା। ଏବେକା ମୁଇଁ ଯାଏସିଁ, ରେଡ଼ି ହେମି, ଖାଇ ଖୁଆ କରି ମିଟିଂ ଯିବାର୍ ଲାଗି। ଆମେ ଗୁଟେ ଜୀବକେ ଏନ୍ତା ବାନ୍ଧି କରି ରଖବାଟା, ଯାହାର ମାନେ ଆଜାଦିର ଖିଲାପ, କାଣା ଭଲ୍ କେଁ କହ ତ? ମତେ ତ ଭଲ୍ ବିଲକୁଲ୍ ନାଇଁ ଲାଗ୍ବାର୍, କାରଣ ଆମେ ସେ ଯେନ୍ ଛୋଟା ପିଲୋଟା ଥିଲା, ହେଟାକେ ଆମେ ବାନ୍ଧି କରି କେବେ ନାଇଁ ରଖୁଥିନୁ, ଲେକିନ୍ ଏଟା ବାନ୍ଧି କରି ଯେତେବେଲେ ରଖୁଛୁଁ, ତାର୍ ମନ୍ ବି ବହୁତ ଖରାପ। କ୍ୟା କରବୁ? ଆମର୍ ଘରକେ ତ ଢୁକୁଛେ, ଢୁକୁଛେ, ଲୋକର୍ ଘରକେ ବି ଢୁକୁଛେ। କ୍ୟା କରବୁ? ଦାଢ଼ି ଖୁରାବୁ କେଁ? ତୁଇ ଯା, ତୁଇ ଯା, ତୁଇ ଗୁଜ୍। ମୋର୍ କିନି ଅପର ଲିପ୍ ବହୁତ ଜଲ୍ଦି ଜଲ୍ଦି ଗ୍ରୋଥ୍ ହେଇଯାଉଛେ, ମାନେ ଏକ୍ସେସ୍ ପୁରା। ଆଇବ୍ରୋ ଠିକ୍ ହଉଛେ, ଲେକିନ୍ ଅପର ଲିପ୍ କିନି ବହୁତ ଜଲ୍ଦି ଜଲ୍ଦି ଗ୍ରୋ କରୁଛେ, ଯେନ୍ଥିର୍ ଲାଗି କିନି ହପ୍ତାରେ, ମାନେ ମାସକ 4 ଦିନ ମତେ ଅପର ଲିପ୍ ବନାବାର୍ ପଡୁଛେ। ଏତେ ଢକନ୍ ଯେ। ହାତେ ଧରିଛୁ, ଏଟା ବି ଦେ, ମୁଇଁ ଦେଖି ପାରସି, ଦେ। ତୁଇ କାଏଁ କରବୁ? ଏଟା ଖେଲବାର୍ ଜିନିଷ୍ ଥୋଡ଼ି ଏ ଯେ ତତେ ଥର ଖେଲି। ନାଇଁ, ନାଇଁ, ବିଲକୁଲ ନାଇଁ। ଦେ, ଯା ପଇସା ରଖି ଚାଲ, 100 ଟଙ୍କା ଗୋଟେ ଦେଇଥା ଯା। କେତେ ପେବି ମୁଇଁ? ତୋର୍ ଥି ପଇସା ନାଇଁ ରେ ପିଲୋ। କେନ୍ତି କଣ ଯେ ପେବି? ର କପା ହୋ ତାଲାର ପାଟ ପଡ଼ି ଯା ବୋଲି କିନା 200 ଟଙ୍କା କମେଇ ପାରା ବସି। କମେଇ ଆନ୍ ମୋର୍ ପିଲୋ, କମେଇ ଆନ୍। ଯେନ୍ ଦିନ 200 ଟଙ୍କା କମେଇ ଆନବୁ, ସେଦିନ ମତେ କହେବୁ। ର ଭୂତି ଯିମି। ଯା। ଆର୍ ପାଟ ପଡ଼ି ଯା ବୋଲି କର ହୁରଲୁ ଜାନଥ। ପାଟ ବି ପଢ଼ବୁ ଆର୍ ଭୂତି ବି ଯିବୁ, ଦୁଇଟା ଜିନିଷ୍ କର। ଭୂତି କେନ୍ତା ଯିବି? ସକାଲେ ଯିବି ତ 1 ବଜେ ବି, 2 ବଜେ ଯିବି ତ। 4 ବଜେ ବି। ତୁଇ ଗୁଟେ ଦିନ ତ ଯା ଗୋ ଧନ। ଜାନବୁ ଯେ କେନ୍ତା ଲାଗ୍ସି, ଭୂତି କବାର୍ କେନ୍ତା ଲାଗ୍ସି ଆରୁ ହାର୍ଡ ବାଲା ମେହନତ କେନ୍ତା ଲାଗ୍ସି ଯେ। चलो फिर मैं जाती हूँ, फिर आती हूँ, फिर बात करती हूँ।